କାଁ ଏଇଟା ବିକୁଛ ବୋଲଛେ? ଭଲଟା ତ ଏଇଟା ଉଠେନି ସେ। କାଣା ପଇସା ଦବ? ଏରିଆ ଛକ କେନେ କହିଦିଅ। ଏରିଆ ଛକ। ଲଡ଼ିକୁ ଟିକେ କହ, ଲଡ଼ିକୁ। ଏରିଆ ଛକ। ଜୁହାର, ଜୟ ମା ସମଲେଇ। ତ ଭାଇମାନେ, ଆପଣମାନେ ସମସ୍ତେ ନିହାତି ଜାନିଥିବେ, ଆମେ ଆଜି କେନ୍ ଟପିକ୍ ରେ ଭିଡିଓଟା ବନାମା ଯେ, ଆପଣମାନେ ତ ଥମ୍ବନେଲ ଦେଖିକରି ନିହାତି ଜାନି ଯାଇଥିବେ। क्या बोला तूने? ତ ଆଜ୍ଞାମାନେ, ଆଜି ଆମେ ଏନ୍ତା ଚୁତିଆ ବିଷୟରେ କଥା ହେମା, ଆପଣମାନେ ସମସ୍ତେ ଜାନିଛନ୍ ସେ ଚୁତିଆକେ, ଯେନ୍ଟା କି କାର୍ତ୍ତିକ ସୁନାବେଲେ ଆପଣମାନେ ସମସ୍ତେ ଜାନିଥିବେ, ଯେନ୍ଟା କି ପ୍ରାଙ୍କ କରସି। ଭାଇ, ପ୍ରାଙ୍କ କରସି ଯେ, ଯେନ୍ ହିସାବରେ ବବା କକା ମାନକେ ଯେନ୍ ପ୍ରାଙ୍କ କରୁଛେ, ଇଟାକେ ଆଜି ସାମ୍ପୁ ସରଫ ଧୁଇମା ଭାଇ। ଆପଣମାନେ ଗୁଟେ ଜିନିଷ ମନେ ରଖିଥିବେ ଭାଇ, ଯେନ୍ ବ୍ୟକ୍ତି ପ୍ରାଙ୍କ ବେଲେ ବୁଝି ପାରୁଥିବା, ସେ ବ୍ୟକ୍ତି ତମେ ପ୍ରାଙ୍କ କର ଭାଇ। ଇହାଦେ ଯେନ୍ଟା କି ଗୁଟେ ବଡ଼େକେ ଗୁଟେ 80 ନୁ 90 ବର୍ଷ ହଉଛେ, ସେ ତାକେ ଯିବ ଆର୍ ତମେ ପ୍ରାଙ୍କ କରି ଯିବ ଯେ ତମକେ ଭଲ ହେବା କେଁ କୁହ? ଏତେ କାଁ ହେଲା ଯେ ହଇରାଣ କରବ? ଆଜି ଇ ଚୁତିଆକେ ସାମ୍ପୁ ସରଫ ଧୁଇମା ଭାଇ। ତ ଭିଡିଓକେ ଫାର୍ଷ୍ଟ ନୁ ଲାଷ୍ଟ ତକ ନିହାତି ଦେଖବେ, ଆପଣଙ୍କର ଏଣ୍ଟରଟେନମେଣ୍ଟ ଲାଗି ଭିଡିଓଟା ବନଉଛେଁ। ତ ଭାଇ ଚାଲନ୍, ଭିଡିଓ ଛନେ ଦେଖୁନ୍ କାର୍ତ୍ତିକଟା, ଆର୍ ତାପରେ ଆମେ ସାମ୍ପୁ ସରଫ ଧୁଇମା। ତ ଦେଖୁନ୍ ଆଜ୍ଞା। ଇଆଡ଼କେ ଆସ, ଟାୱାର ନି ପାଇବାର ହେନ। ଏରିଆ ଛକ କେନେ କହିଦିଅ। ଏରିଆ ଛକ। ଲଡ଼ିକୁ ଟିକେ କହ, ଲଡ଼ିକୁ। ଏରିଆ ଛକ। ତମେ ଦେଖିଲେ ଆଜ୍ଞା, ଆରେ ଭାଇ, ତୁଇ ଯଦି ପ୍ରାଙ୍କ କରୁଛୁ, ତ ମନା ନାଇଁ ହେଲା, ବଟ୍ କାଣା କି ତୁଇ ମଣିଷ ଜାନି କରି ପ୍ରାଙ୍କ କର। ଇମାନକେ କାଣା ଜଣା କେଁ? ତୁଇ ଯେନ୍ ପ୍ରାଙ୍କ କରୁଛୁ ଯେ, ପ୍ରାଙ୍କ ବୋଲେ ସେ ପଚରାବୁ ତ କାଣା ଯେ ଜାନବେ କି ନାଇଁ ଯେ? समझ रहे हो? ଇମାନକେ କାଁ ହେଲା ତୁଇ ହଇରାଣ କରୁଛୁ କହନୁ? ତତେ ତେ ପ୍ରାଙ୍କ କରବା ଅଛେ ବେଲେ ତୁଇ ଗୁଟେ କାମ କର, କେନ୍ ଟାଉନ କେ ଯା, ଯେନ୍ ବ୍ୟକ୍ତି ଟିକେ ପଢ଼ା ସଢ଼ା କରୁଥିବା, ସେ ବ୍ୟକ୍ତି କେ ତୁଇ ପଚରାବୁ, ପ୍ରାଙ୍କ କର, କିଛି କଥା ନାଇଁ। ଭାଇ, ଯେନ୍ ବୁଢ଼ା ବୁଢ଼ୀ ମାନକେ ଯେନ୍ ତୁଇ ହଇରାଣ କରୁଛୁ, ଇଟା ମତେ ବହୁତ ଖରାପ ଲାଗଲା। ଆର୍ ଗୁଟେ ଭିଡିଓ ଦେଖ ଭାଇ, କେନ୍ ହିସାବରେ କହୁଛେ ଇ ଚୁତିଆ ଯେ, ଦେଖନ୍। ତ ଇନେ ସୁନା ବସ୍ ରଖିଛି, ଉଠ ତ। ଉଠ ତ, ଉଠ, ଜଲଦି ଆସ। ହଁ, ହଁ। ତ ଦେଖିଲେ ଆଜ୍ଞା, ବୁଢ଼ା ବୁଢ଼ୀ ଖାଲି ପ୍ରାଙ୍କ କରୁଛେ। ତୋର କାଣା ଫାଇଦା ଅଛି ଭାଇ? ଟିକେ ଭ୍ୟୁ ଲାଗି ତାର ମାନେ ତୁଇ ଭିଡିଓଟା ବନଉଛୁ। ବଟ୍ ଏନ୍ତା ଆମର ଏନ୍ତା ଜୁଆନ ପିଲା ମାନକେ କର, ତ କିଛି କଥା ନାଇଁ, ଆମେ ନି କହୁ ଭାଇ। ଯେନ୍ ବୁଢ଼ା ବୁଢ଼ୀ ମାନେ କହୁଛୁ, ସେ ବୁଢ଼ା ମାନେ କିଛି ଜାନମା ନି ତାଲ, ସେମାନକେ ତୁଇ ପ୍ରାଙ୍କ କରୁଛୁ, ହଇରାଣ କରୁଛୁ, ଗୁଟେ ଜାଗା ଯାଉଛୁ, ଖାଇ ଦଉଛୁ, ଫିକି ଦଉଛୁ, ଖାଇ ଦଉଛୁ, ଫିକି ଦଉଛୁ। ତାଙ୍କର ଦିଲକେ ତୁଇ ଭାଙ୍ଗି ଦେଇଥିବୁ ନ। ଆର୍ ପଛେ କାଲି ତୁଇ ସରି କହିଲେ କି ମୁଇଁ ଏନ୍ତା କରୁଥିଲି ବୋଲେ ସେ ବଡ଼େ ମାନେ ବୁଝବେ କେଁ? କହୁନୁ? ଏନ୍ତା ଭିଡିଓ ମାନେ ବନ୍ଦ କର ରେ ଭାଇ। क्या बोला तूने? ବଟ୍ ଏ ଯେନ୍ ବୁଢ଼ା ବୁଢ଼ୀ ମାନକେ କରୁଛୁ, ଏଇ ଜିନିଷଟା ବନ୍ଦ କର। ମୁଇଁ ତ ଦୟା କରି କହୁଛେଁ, ଏଇ ଜିନିଷଟାକେ ବନ୍ଦ କର। ନି ହେଲେ ଭାଇ କିନି, ଏନ୍ତା ପେଲମି ତତେ, ଏନ୍ତା ପେଲମି ଯେ କିନି, ତୋର ମୁହଁ ବି ଦେଖି ନି ପାରୁନ। ହେନ୍ତା ରୋଷ୍ଟ କରସି ମୁଇଁ, ଜାନିଛୁ ତ। ମୁଇଁ ସୁଭାବେ ତତେ କହୁଛେଁ, ଯଦି ତୁଇ ନି ମାନଲୁ, ହଇ ଏନ୍ତା ରୋଷ୍ଟ ଆସବା, ପୁରାପୁରି ଚିରି ହେଇଯିବା ତୋରଟା ନ, ଦୁଇ ଫାଲ ହେଇଯିବା ଡାଇରେକ୍ଟ। ପରେ ମତେ ନି କହିବୁ ନ ଭାଇ, ମତେ କାଁ ହେଲା ଯେ ରୋଷ୍ଟ କରୁଛ ଦାଦା, ମୁଇଁ କାଣା ଭୁଲ କନି, ଏ ଜିନିଷଟା ନି କହିବୁ ନ। ତୁଇ ପ୍ରାଙ୍କ କର, ମୁଇଁ ମନା ନି କରେ, ବଟ୍ ଲୋକ ଜାନି କରି ପ୍ରାଙ୍କ କର। ବେଶୀ ତୁଇ ହଇରାଣ ନି କର ଆମର ବଡ଼େଇ, ବବା, କକା ମାନକେ, ହେଲା। ବଟ୍ ଏନ୍ତା ପିଲା ମାନକେ, ଝିଅ ମାନକେ ପ୍ରାଙ୍କ କର, ଆମେ ମନା ଏକା ନି କରୁ, ହେଲା। ବହୁତ ଭିଡିଓ ମାନେ ବନେଇଛେ ଚୁତିଆ ଆଜ୍ଞା ମାନେ, ଯେନ୍ଟା କି ବହୁତ ଲୋକକେ ହଇରାଣ କରୁଛେ। ମୁଇଁ ବହୁତ ଥର ଭିଡିଓ ଦେଖନି ନ, ବଟ୍ ଗୁଟେ ଭିଡିଓ ବନାମି ଭାବୁଥିନି, ବହୁତ ଲୋକ ମତେ କମେଣ୍ଟ କଲେ, ଦାଦା, ଇ ଗୁଟେ ବହୁତ ଲୋକକେ ହଇରାଣ କରୁଛେ, ଭିଡିଓ ବନ, ଭିଡିଓ ବନ। ସେଥିଲାଗି ଭିଡିଓଟା ବନାବାକେ ପଡଲା ଭାଇ। ତ ଆଜ୍ଞା ମାନେ କାଣା କମି ଚୁତିଆକେ ଆରୁ ଭିଡିଓଟା ଏତେ ଥିଲା। ଭିଡିଓ ଯଦି ଆପଣଙ୍କୁ ପସନ୍ଦ ଲାଗବା ବେଲେ ଲାଇକ୍, ସବସ୍କ୍ରାଇବ ଏଣ୍ଡ କମେଣ୍ଟଟା ନିହାତି କରିଦେବେ। ତ ରହୁଛେ, ନମସ୍କାର।